ଆମର ମ୍ୟାଗି ରେଡି ହେଇଗଲା। ଆଉ ଫୁଲକୋବି ଅଛେ, ବନ୍ଧାକୋବି ଅଛେ, ସବୁ ସବଜି ମିଲବା ଇନ। ଗାଇସ୍, ଏବେ ପାଣିକେ ବୁହି କରି ନଉଛେ। ତ ଆଜି ଖାଇବାରେ ଦାଲି ଆଉ ଶିମଲା ମିର୍ଚି ଆଉ ଭାତ ଆଉ ସେମି ବନିଛେ। କେନ୍ତା କେନ୍ତା ମାଛ୍ ମାନେ ଅଛେ, ମାଛ୍ ନେମା, ଇ ମାଛ୍ ଖାଏମା ଏବେ। ମୋର୍ ମ୍ୟାଡମ୍ କେ ଏବେ ମୋମୋସ୍ ଖୁଆମି। तो गाइस, फाइनली मछली बन के रेडी हो गया है। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଗୁଟେ ନୂଆ ବ୍ଲଗ୍ ରେ ଆପଣ ମାନକେ ସ୍ୱାଗତ ହେ। ତ କେନ୍ତା ଅଛ ସବେ? I Hope ସବ୍ ଲୋକ୍ ଠିକ୍ ଏକା ଥିବେ। ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ଗାଇସ୍, ଏବେ ସକାଲର 10ଟା ହେଇଛେ। ତ ଗାଇସ୍, ଏବେ ଉଠିକରି ଜଷ୍ଟ ବ୍ରଶ ବ୍ରଶ କରି କରି ଏଟା ମୁଇଁ ସ୍ୱେଟର ୱେଟର ପିନ୍ଧି କରି ମସ୍ତ ବ୍ଲଗ୍ ବନଉଛେଁ। ଆଉ ନାସ୍ତା ଆସ୍ତା ବି ନି କରବା ତା। ତ ଏବେ ମୋର୍ ୱାଇଫ କାଣା ବନଉଛନ୍ କିଚେନ୍ ରୁମ୍ ରେ, ତୁମକେ ଟିକେ ଦେଖାମି। ଆଉ ସେଟା ନାସ୍ତା କରବାର ଅଛେ, ଜାନିବେ କାଣା ବନଉଛନ୍, ତୁମକେ ଦେଖାସି, ଠିକ୍ ଅଛେ। ତ ଚଲୋ। ହ୍ୟାଲୋ, କାହିଁ ଗଲ? ତ ଗାଇସ୍, ଏବେ ମ୍ୟାଗି ଅଣ୍ଡା ବନୁଛେ, ଦେଖି ପାରୁଥିବ ଏକା। ଏବେ ଡାଲା ହେଇଛେ, ଆଉ ଏଇଟା ମ୍ୟାଗି। ମ୍ୟାଗି ମତେ ବହୁତ ଭଲ୍ ଲାଗ୍ସି ଗାଇସ୍। ଆପଣ ମାନକେ କେନ୍ତା ଲାଗ୍ସି କମେଣ୍ଟ ରେ ଜଣାବେ, ଠିକ୍ ଅଛି। ଆଉ କେନ୍ ଆଡ଼େ ଲୁକି ଗଲେ ଯେ ଭଗବାନ ଜାନେ, ମତେ ବନା ହୋ ବୋଲିକରି କହୁଛନ୍। ତ ମୁଇଁ ଏବେ ଟିକେ ବନାସି ୟାର। ମୁଇଁ ବି ଟେଷ୍ଟି କରି ବନାସି ଯେ, ଏନ୍ତା କିଛି ନାଇଁ। ଓହୋ, ଏବେ ତ ଘିଚମା ୟାର ଦୁଇ ଲୋକ୍। ତ ଗାଇସ୍, ଭିଡିଓରେ କଣ୍ଟିନ୍ୟୁ ବନେଇ ରହ, ଠିକ୍ ଅଛେ। ତମକେ ବି ଦେଖାମି ମ୍ୟାଗି ଅଣ୍ଡା ମୁଇଁ କେନ୍ତା ବନାସି, ଠିକ୍ ଅଛେ। ତ ଗାଇସ୍, ଟମାଟର ବି ମିଲିଗଲା ନା, ଏବେ ହଳଦୀ, ମସଲା, ମିର୍ଚା ମାନେ ଡାଲମା ଆଉ ନମକ 1 ଚମଚ, ଆଉ ହଳଦୀ ଟିକେ, ଆଉ ମିର୍ଚା ଟିକେ। ତାପରେ ଏଟାକେ ମିକ୍ସ କରିଦେମା। ପାନି ଟିକେ ଡାଲିଦେମା ଇନ, ଯେନ୍ତା କି ମିକ୍ସ ହେଇଯିବାର କଥା ଟିକେ। ଏଇଟା। ତ ଗାଇସ୍, ମ୍ୟାଗି ଡାଲନି ଆଉ ଏଟା ମିକ୍ସ କରୁଛେ ଏବେ। ଆଉ କଢ଼େଇ ଟିକେ ଛୋଟଟା ଯେ ଭଲସେ ମିକ୍ସ ବି କରି ନି ହେବା ୟାର, ଆରାମ ସେ କରବାକେ ପଡୁଛେ, ନାଇଁ ତ ସ୍ପିଡ ହେଇଯାସି। କାଣା କରବା? କଢ଼େଇ ଟିକେ ଛୋଟଟା, ହେଥିର୍ ଲାଗି ଟିକେ ସ୍ଲୋରେ କରବା ପଡୁଛେ, କାଏଁ ପଡ଼ି ପୁଡ଼ା ଯାସି ତ ହେଥିର୍ ଲାଗି ଏଟା। ଆଉ ମିକ୍ସ ବି ହେଇଗଲା ନା, ଆଉ 1-2 ମିନିଟ୍ ଲାଗବା, ଆଉ 1 ମିନିଟ୍ ବସ୍ ଲାଗବା, ଆଉ ତିଆରି ହେଇଯିବା। ତାପରେ ଘିଚବାଟା ନା ପୁରା। ତ ମୋର୍ ୱାଇଫ ନାଇଁ ବନାଏ ବୋଲଲା, ଆଉ ମତେ ଏକା ଧରିଦେଲା ବନାବା ଲାଗି। ଭଗବାନ ଜାନି ଗୋଟେ ସାଙ୍ଗେ। ଆଉ ମୋର୍ ୱାଇଫ ଏବେ ଭିଡିଓ ସୁଟ୍ କରୁଛନ୍, ଆଉ ମୁଇଁ ବନଉଛେ, ଦେଖ। ମା, ହେଲା କେତେ? ହେଁ? ଏଇ, ଆମର ମ୍ୟାଗି ରେଡି ହେଇଗଲା। ଆଉ ଦେଖିପାରୁଥିବେ କେନ୍ତା ଦିଶଛେ, କମେଣ୍ଟରେ ଜଣାବ, ଠିକ୍ ଅଛି, କମେଣ୍ଟ ଗୁଟେ କରିଦେବ। ବାକି ଏତ୍କି ଖାସ୍ ବନେଇ ତ ନି ଆସେ, ଲେକିନ୍ କମେଣ୍ଟ ଗୁଟେ କରିଦେବ ୟାର, କେନ୍ତା ବନାସି ଯେ ମୁଇଁ। ଠିକ୍ ଅଛି, ତ ଏବେ ଖାଇବାର ଅଛି। ଦେଖିପାରୁଥିବେ କେନ୍ତା ଦିଶଛେ ମ୍ୟାଗି ଯେ। ତ ଏବେ ଖାଇବାର ଅଛି ଆର୍ ଘିଚବାର ଅଛି, ପୁରା ମୁହଁରେ ଲାଲ ଆସିଗଲା ନା, ଲାଲ ଥିପୁଛି ନା। ତ ଘିଚମା ନା ଏବେ, ବହୁତ ବି ଭୋକ ଲାଗୁଛେ, ବହୁତ ଜ୍ୟାଦା ଭୋକ ଲାଗୁଛେ ୟାର, ଟିକେ ଲେଟ୍ରେ ଉଠଲି, ତ ବହୁତ ଭୋକ ଲାଗୁଛେ। ତ ଏବେ ଖାଇବାର ଅଛି ନା। ତ ଗାଇସ୍, ମୁଇଁ ରିଲ୍ସ ବନାବାର ଲାଗି ଗ୍ରୀନ୍ ସ୍କ୍ରିନ୍ ଗୁଟେ ରଖିଛେଁ, ଆଉ ରିଙ୍ଗ ଲାଇଟ୍ ଦେଖିପାରୁଥିବେ ଏକା। ଇନର ଲାଇଟ୍ ନି ଜଲାବା, ଖାଲି ଦୁଇଟା ଲାଇଟ୍ରେ ଏକା କାଫି ହେଇଯାଉଛେ, ବେଶୀ ଲାଇଟ୍ ଫକ୍ସ ପଡୁଛେ। ଆଉ ଗୁଟେ ଷ୍ଟିକ୍ ରଖିଛେଁ, ବସ୍ ଏତ୍କି ଏକା ଅଛେ ମୋର୍ ଲଗେ, ଆଉ କିଛି ନି ନା। ଆଉ ବ୍ଲଗ୍ ଭିଡିଓ ବନାସି ମୁଇଁ, ଇଟା ହାତେ ଧରିକରି ବନାସି, ନାଇଁ ତ ସେଲ୍ଫି ଷ୍ଟିକ୍ରେ ବନାସି। ଆଉ ଗାଇସ୍, ମୁଇଁ ବ୍ଲଗ୍ ଭିଡିଓ ସେଲ୍ଫି ଷ୍ଟିକ୍ରେ ବନାସି, ବାହାରକେ ଯଦି ଯିମି ବେଲେ ସେଲ୍ଫି ଷ୍ଟିକ୍ରେ ବନାସି। କାଏଁ କି ସେଲ୍ଫି ଷ୍ଟିକ୍ରେ କାଣା ହେସି କି ଟିକେ ଯେତେ ଦୂର ବି କରବ ତମେ ସେତେ ଦୂର ବନେଇ ହେସି। ତ ବହୁତ ହି ଭଲସେ ଭିଡିଓ ବନି ପାରସି ସେଲ୍ଫି ଷ୍ଟିକ୍ରେ। ତ ମୁଇଁ ସେଲ୍ଫି ଷ୍ଟିକ୍ରେ ବ୍ଲଗ୍ ଭିଡିଓ ବନାସି, ଠିକ୍ ଅଛି। ଆଉ ଦେଖିପାରୁଥିବ ଏକା, ଦେଖେଇ ତ ଦେନି ନା, ଗ୍ରୀନ୍ ସ୍କ୍ରିନ୍ ଗୁଟେ ରଖିଛେଁ, ଆଉ ଖାଲି ରିଙ୍ଗ ଲାଇଟ୍ ଗୁଟେ ଅଛେ, ରିଙ୍ଗ ଲାଇଟ୍ରେ ଦୁଇଟା ଲାଇଟ୍ ଲାଗିଛେ, ଆଉ ସେଲ୍ଫି ଷ୍ଟିକ୍ ଅଛେ, ବସ୍ ଏତ୍କି ଏକା ଅଛି ମୋର୍ ଲଗେ, ଆଉ କିଛି ନି ନା ରିଲ୍ସ ବନାବା ଲାଗି, ଠିକ୍ ଅଛି। ତ ଗାଇସ୍, ରିଲ୍ସ ତ ବନେଇ ସାରଲି ନା, ଏବେ କିଛି ସବଜି ଫବଜି କିଣି ଯିବାର ଅଛେ, ସବଜି ଫବଜି ବନାବା ଲାଗି ସରି ଯାଇଛେ, ତ ସବଜି ଫବଜି କିଣି ଯାଏସି, ଠିକ୍ ଅଛି। ତ ଭିଡିଓରେ କଣ୍ଟିନ୍ୟୁ ବନେଇ ରହିବେ। ତ ଫାଇନାଲି ସବଜି କିଣବା ଲାଗି ଆସିଗନୁ, ଏବେ ସବଜି ଫବଜି କିଣମା। ଆଉ ଫୁଲକୋବି ଅଛେ, ବନ୍ଧାକୋବି ଅଛେ, ସବୁ ସବଜି ମିଲବା ଇନ, ଶସ୍ତାରେ ସବୁ ସବଜି ମିଳିଯିବା। ତ ସେମି ନେମା ଏବେ, ବେଶୀ ନାଇଁ ନବୁ, ଟିକେ ବାରି ନେମା, ଶନିବାର ଦିନ ଆସମା ତ ନା ବଜାରରେ। ତ ସେମି କିଣମା, ମୋର୍ ୱାଇଫ୍କେ ସେମି ଖାଇବାର ଇଚ୍ଛା ଲାଗୁଛେ, ତ ହେଥିର୍ଲାଗି ସେମି ନେମୁ ବୋଲଛେ। ଆଉ ସେମି ବେଟୁଛନ୍ ଏବେ, ବାଛୁଛନ୍, ସରି, ସେମି ବାଛୁଛନ୍, ଭଲ୍ ଭଲ୍ଟା ମାନେ ଡାଲୁଛନ୍। ଆଉ ଦେଖିପାରୁଥିବେ ସବୁ କିଛି ସବଜି ମିଲିଯିବା ଇନ ବି। ଓ ଭାଇ, ଆଉ ଶସ୍ତାରେ ମିଲି ଯାଏସି ୟାର। ତ ଗାଇସ୍, ସବଜି କିଣି ନେନୁ, ଖାଲି ସିମଲା ମିର୍ଚି ଆଉ ସେମି ନଉଛୁ ନା ୟାର, ଖାଲି ଏବେର୍ ଲାଗି ବନାବାର୍ ଲାଗି। ଆଉ ମାର୍କେଟ ଗୁଟେ ବଡ଼ଟା ଆସି, ତ ସେଦିନ ଏକା କିଣମା। ଖାଲି ଏବର ଲାଗି ଏଇଟା ସେମି ଆଉ ସିମଲା ମିର୍ଚି ଖାଲି କିଣି କରି ନଉଛୁ। ତ ସବଜି ଆଣିକରି ରୁମ୍କେ ପହଞ୍ଚିନି ନା, ଏବେ ବେଲ୍ ମାରସି ଟିକେ। ଖୋଲ ଖୋଲ। ତ ଖୁଲି ଗଲେ ନା, ଭିତରକେ ପଶି। ଆଉ ସେମିକେ ଏବେ ମୋର୍ ୱାଇଫ ଛିଲା ଛୁଲି କରୁଛନ୍ ସବଜି ଫବଜି ବନାବା ଲାଗି। ଆର୍ ଦାଏଲ୍ ବନାବା ଲାଗି। ତ ସେମି ଆଉ ଦାଏଲ୍ ବି ବନା ହେବା। ଆଉ କାଣା କାଣା ସବଜି ବନାବେ ଯେ, ଇଟା ଦାଏଲ୍ ବନାବା ଲାଗି। ସେମି, ଦାଏଲ୍, ଅଣ୍ଡା ଅଣ୍ଡି କାଣା କାଣା ବନାବେ ଆଉ ମୋର୍ ୱାଇଫ ଏବେ। ତ ପାନି ସରିଯାଇଛେ, ତ ପାନି ଟିକେ ଆନି ଯାଏସି ଆର୍ ମୁଇଁ। ତ ଗାଇସ୍, ପିଇବା ପାନି ସରିଯାଇଛେ, ତ ପିଇବା ପାନି ଏବେ ଆନି ଯାଉଛେ। ଆମେ ଇ ବଡ଼ ଡବାରୁ ଏଖା ପାନି ଆନସୁଁ ଆଉ ପାନି ପିଇସୁଁ। ତ ଏବେ ଦୁକାନକେ ଯାଏସି ଫଟାଫଟ ଆଉ ପାନି ପିଇବା ଲାଗି ଆନସି, ସୋସ୍ ବି ବେଶୀ ଲାଗୁଛେ। ତ ଗାଇସ୍, ଇ ପାନି ଏଖା ନେସୁଁ ଆଉ ପିଇସୁଁ। 20 ଟଙ୍କା ନେସି ଆର୍ ଗୁଟେ ବୋତଲକେ। ଦେଖ, ଏଟା ବଡ଼ଟାକେ 20 ଟଙ୍କା ନେସି ଖାଲି। ତ ଏବେ ପାନିକେ ଇନ ଡାଲମି ଇ ବୋତଲରେ, ଇଟା ଆମରଟା। ତ ଇନ ଡାଲମି ଆଉ ପାନିକେ ନେଇ କରି ଯିମି। ତ ଓପନ୍ କରସି ଏବେ। ତ ଗାଇସ୍, ଏବେ ପାନିକେ ବୁହି କରି ନଉଛେ। ଓ ଭାଇ, ବହୁତ ଓଜନ ଅଛେ ରେ ବାବା। ତ ପାନିକେ ବୁହି କରି ନଉଛେ। ତ ଗାଇସ୍, ପାନି ନେଇ କରି ଆସନି ନା, ଆଉ ଏବେ ଗାଧି ଗୁଧା କରି ମସ୍ତ ଫ୍ରେଶ ହେଇ କରି ଖାନା ବାନା ଖାଇବାର ଅଛେ। ଖାନା ଟାଇମ୍ ବି ହେଇଗଲା ନା। A few moments later. ତ ଗାଇସ୍, ଗାଧି ଗୁଧା କରି ରେଡି ହେଇ ସାରିନି ନା, ଆଉ ଖାନା ପିନା ବି ରେଡି ହେଇଗଲା ନା। ତମକୁ ଟିକେ ଦେଖେଇ ଦେସି କାଣା କାଣା ବନେଇଛୁ ଯେ ଆଜି। ତ ଆଜି ଖାଇବାରେ ଦାଲି ଆଉ ସିମଲା ମିର୍ଚି ଆଉ ଭାତ ଆଉ ଗୋଟେ ଆଉ ସେମି ବନିଛି। ଖାଲି ତିନିଟା ସବଜି ବନିଛି, ସେମି, ଦାଏଲ୍ ଆଉ ସିମଲା ମିର୍ଚି ଆଉ ଭାତ। ତ ଗାଇସ୍, ମସ୍ତ ଖାନା ବାନା ଖାଇକରି ଟିକେ ରେଷ୍ଟ କରା ଅଛେ, ଆଉ ସନ୍ଧ୍ୟା ଆଡ଼େ କେନ୍ କେନ୍ ଆଡ଼େ ବୁଲି ବୁଲା ଯିମା ଆଉ। ତ ଭିଡିଓରେ କଣ୍ଟିନ୍ୟୁ ବନେ ରହବେ, ଠିକ୍ ଅଛେ? ଏବାର ପତେ ଭିଡିଓକେ ଲାଇକ୍ ଗୁଟେ ନି କରବା, ଲାଇକ୍ ଗୁଟେ କରିଦିଅ, ଚ୍ୟାନେଲକେ ଗୁଟେ ସବସ୍କ୍ରାଇବ କରିଦିଅ ୟାର। କେତେ ରିକ୍ୱେଷ୍ଟ କରା ପଡ଼ସି ଆପଣମାନକେ, ଠିକ୍ ଅଛେ ୟାର? ଲାତେ ମାର କି ହାତେ ମାର, ଲେକିନ୍ ସବସ୍କ୍ରାଇବ ଗୁଟେ କରିଦିଅ ୟାର, ପ୍ଲିଜ। କେତେ ରିକ୍ୱେଷ୍ଟ କରା ପଡ଼ୁଛେ ଆପଣମାନକେ, ସବସ୍କ୍ରାଇବ ଗୁଟେ କରିଦିଅ, ଠିକ୍ ଅଛେ? ଗାଇସ୍, ଏବେ ବୁଲି ବୁଲା ଟିକେ ଯାଉଛୁ, ମୋର୍ ମ୍ୟାଡ଼ାମ ସାଙ୍ଗେ ବୁଲି ବୁଲା ଯାଉଛେ, କେନ୍ କିଛିଟା ଖାଇ ଖୁଆନାମା। ଆଉ ମାଛ୍ ଯଦି ମିଲବା ଏବେ ସନ୍ଧ୍ୟା ଆଡ଼େ, ମାଛ୍ ଯଦି ମିଲିଯାଉଛେ ବେଲେ ମାଛ୍ ଫାଛ୍ ଆନିକରି ରାନ୍ଧବାର୍ ଅଛେ। ତ ଭିଡିଓରେ କଣ୍ଟିନ୍ୟୁ ବନେଇ ରହବେ, ଠିକ୍ ଅଛେ? ମାଛ୍ କିଣବାର୍ ଲାଗି ଆସିଗନୁ। ଆଉ କେନ୍ତା କେନ୍ତା ମାଛ୍ ମାନେ ଅଛେ, ଓ ଭାଇ, ଚିଙ୍ଗରି ମାନେ ଅଛେ। ସେଟା କାଣା ବୋ? भाई, 800 ग्राम है, छोटा, वही छोटा है। हाँ भाई, चलेगा, दे दो। ଆଉ ଇ ମାଛ୍ ନେମା, ଇ ମାଛ୍ ଖାଏମା ଏବେ। ଇଟା ଗୋଟେ କାଣା ବୋ? ଇଟା ଗୋଟେ ବୁଝି ନି ପାରବା ଗାଇସ୍, କାଣା ଯେ ଇଟା। ଇଟା ଗୋଟେ ବି କେନ୍ ମାଛ୍ ଯେ ଭଗବାନ ଜାନେ ଭାଇ, ଖତରନାକ ମାଛ୍ ମାନେ। ତ ଗାଇସ୍, ଏବେ ମୋମୋସ୍ ଖାଏମା। ମୋମୋସ୍ ଫାଇନାଲି ମିଲିଗଲା ୟାର, ମତେ ବହୁତ ଭଲ ଲାଗ୍ସି, ତ ମୋମୋସ୍ ଖାଏମା ଏବେ। ତ ଗାଇସ୍, ମୋର୍ ମ୍ୟାଡ଼ାମକେ ଏବେ ମୋମୋସ୍ ଖୁଆମି। ମୋମୋସ୍ ବହୁତ ହି ଭଲ ଲାଗ୍ସି ମତେ। ଆଉ ସେମାନେ ଇଟା ଫାର୍ଷ୍ଟ ଟାଇମ୍ ଖାଉଛେ, ଆଉ ମ୍ୟାଡ଼ାମ ଇଟା ଫାର୍ଷ୍ଟ ଟାଇମ୍ ମୋମୋସ୍ ଖାଉଛନ୍। ତ ଗାଇସ୍, ମାଛ୍ ଆନିକରି ଆସ୍ନୁ, ଆଉ ମୋମୋସ୍ ଖାଇକରି ଆସ୍ନୁ। ତ ଏବେ ମ୍ୟାଡ଼ାମ ମାଛ୍ ବନଉଛନ୍, ତମକୁ ଟିକେ ଦେଖେଇ ଦେସି କେନ୍ତା ବନଉଛନ୍ ଯେ। ତ ଗାଇସ୍, ଏବେ ମାଛ୍ ଛାନୁଛନ୍ ମ୍ୟାଡ଼ାମ, ଦେଖି ପାରୁଥିବେ ଏଖା। ଆଉ ଇଆଡ଼େ ଟମାଟର, ପିଆଜ, ଏଇଟା ଅଦରକ ଲସୁନ ପେଷ୍ଟ ରେଡି ନି ହେବା ତ, ଏବେ ମାଛ୍ ଛାନା ହଉଛି। तो गाइस, फाइनली मछली बन के रेडी हो गया है। ତ ଫାଇନାଲି ମାଛ୍ ବନିଗଲା ନା, ଆଉ ବହୁତ ହି ଭଲସେ ବନେଇଛନ୍ ମୋର୍ ମ୍ୟାଡ଼ାମ। ଆଉ ଏବେ ଖାନା ପିନା ଖାଏମା ମସ୍ତ, ଆଉ ତାପରେ ଶୁଇମା। ଆଉ ତ ଗାଇସ୍, ମାଛ୍ ବି ବନା ହେଇଛେ ଆଉ ମାଂସ ଏଇଟା ଆମର୍ ଫ୍ରେଣ୍ଡ ଗୁଟେ ଆନିଦେଲେ। ଲୋକମାନେ ମାଂସ ଆର୍ ମାଛ୍ ଦୁଇଟା ସାଙ୍ଗରେ ନି ଖାନ୍ କହେସନ୍, ଆଉ ଆମେ ଦୁଇଟା ସାଙ୍ଗେ ଖାଇ ଦେଇଛୁ ନା। ତ ଗାଇସ୍, ଖାନା ପିନା ଖାଇ ସାରନୁ ନା, ଆଉ ଏବେ ରାତିର୍ 10 ବାଜିଗଲା ନା, ଶୋଇବା ଟାଇମ୍ ବି ହେଇଗଲା ନା। ତ ଗାଇସ୍, ଆଜିର୍ ବ୍ଲଗ୍କେ ଇନ ଏଖା ଏଣ୍ଡ କର୍ମା ନା। ତ I Hope ଆପଣମାନକେ ଏଇ ଭିଡିଓ ଭଲ୍ ଲାଗଲା। ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ ଗୁଟେ କରିଦେବ ଆର୍ ଚ୍ୟାନେଲକେ ସବସ୍କ୍ରାଇବ ଗୁଟେ କରିଦେବ, ଠିକ୍ ଅଛେ? ତ guys, take care, bye bye. ତ ମିଲମା ନେକ୍ସଟ ବ୍ଲଗ୍ରେ। Thank you for watching the video.